ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀଙ୍କ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ମା ଗୋ ଅର୍ଜିବୁ ତୁ ସବୁ କର୍ମ। ସଖା, ମର୍ତ୍ତ୍ୟ ମଣ୍ଡଳରେ ଦେହ ବହି, ଦେବତା ହେଲେ ବି ମରଇ। ସଖା, ମର୍ତ୍ତ୍ୟ ମଣ୍ଡଳରେ ଯଦି ନାରୀ ଜନ୍ମ ହେଲେ ସଖା, ସବୁଠାରୁ ତାଙ୍କର ବଢିକରି ସେବା ହେଲା ସ୍ୱାମୀ ସେବା କରବାର କଥା। ସ୍ୱାମୀ ସେବା ମୋର ମା ମାନେ ପ୍ରତିଦିନ କରବାର କଥା। ନିଜର ପରିବାରକେ ପୋଷବା ଲାଗି ଗୁଟେ ପୁଅ ପିଲା କେତେ କଷ୍ଟ କରିଥାଏ, ତାର କଥା ସେ ଜାଣିଥାଏ। ହେ ମାଲି କାମ କରି କରିକି କେତେ ଓଜନ ବହୁଛନ୍ ନିଜର ପରିବାରକେ ପୋଷବାର ବେଲେ। ଗୁଟେ ଜଣେ ଡ୍ରାଇଭର ହଉଛି, ଜଣେ ବିଦେଶ ମାନେ ଯାଇକରି ବି ନିଜର ପରିବାରକେ ପୋଷବା ଲାଗି ଯାଉଛେ। ଏ ଭଗବାନ, କ୍ୟା? ଦୁସରା ଲୋକର କଥା ଛାଣ ବୁଆ, ମୋର କଥା ଶୁନ। ଇ ପରିବାର ଚଲାବା ଲାଗି ଶୀତେ ଜାଡ଼େ, ମୋର୍ ଶରୀରକେ ଦେଖ ଆର୍ ହେ ଢୋଲଖୋଲକେ ଦେଖ। ସକାଲ ପୁଆ ତକ୍ ବହୁଛେଁ ବଲିକରି ଟଙ୍କା 2500 ମ୍ୟାନେଜର ଖାତା ଥି ଲେଖୁଛେ। ଲେଖୁଛି। ଏନ୍ତି ଘରେ ଶୋଇଲେ 2500 ମିଲତା କେଁ? ନାଇଁ ହେଲେ ନାଇଁ ଜାନ ବୋଲ। ତ ଆଉ ଗୁଟେ ସୁନ୍ଦର ପଦ, ଆର୍ ଗୁଟେ ଶିକ୍ଷା କଥା କହିଲେ, ସ୍ୱାମୀ ସେବା ତ ପ୍ରତିଦିନ କରବାର କଥା, ସବୁଠାରୁ ବଢି କରି ହେଲା ସେବା। ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଯିବ ତତ୍ପରେ ମା, ଉଠିଯିବ ତତ୍ପରେ। ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ମା ମାନେ ଉଠିଥିବ ତତ୍ପରେ। ମୋର ମା ମାନକେ ଅନୁରୋଧ, ଇଟା ହେଲା ନାରୀ ଶିକ୍ଷା କଥା, ମନ ଧ୍ୟାନ ଦେଇକରି ଶୁନବେ। ଏ ସମସ୍ତେ ମଦ ଭାଙ୍ଗ ଖେଇ କରି ଶୁନବେ। ମଦ ଭାଙ୍ଗ ନାଇଁ ବୋଲବା ସଖା, ମନ ଧ୍ୟାନ। ତ ସଖା, ମୋର ମା ମାନେ ସ୍ୱାମୀ ନାଇଁ ଖାଇବା ପୂର୍ବରୁ ନାଇଁ ଖାଇବାର କଥା ସଖା, ଯେନ୍ଟା କି ହରିବଂଶ ଶାସ୍ତ୍ର କହେଲା। ହଁ। ହେଲେ ଇଟା ତ କଲିଯୁଗ। କଲିଯୁଗ। ଯଦି ଟିଭି ଥି ଗୋପୀ ବହୁ ସିରିଏଲ କି ନାଗିନ ସିରିଏଲ ଟିକେ ଲାଗିଛେ, ହଁ ବୁଆ, ହେ ମାନେ ଯେତେବେଲକେ ଆସୁନ୍ ମୁଇଁ ଆମ୍ ଆମ୍ କରି ଦୁଇ ଗରସା ଖାଇଦେସି ବୋଲୁଛନ୍ ମୋର ମା ମାନେ। ତ ଶାସ୍ତ୍ର କହେଲା ସ୍ୱାମୀ ନାଇଁ ଖାଇବା ପୂର୍ବରୁ ମା ମାନେ ନାଇଁ ଖାଇବାର କଥା, ସ୍ୱାମୀ ନାଇଁ ଶୋଇବା ପର୍ଯ୍ୟନ୍ତରୁ ମା ମାନେ ନାଇଁ ଶୋଇବାର କଥା, ସ୍ୱାମୀ ସେବା ପ୍ରତିଦିନ କରବାର କଥା। ଇଟା ତମେ ଭଗବାନ କହୁଛ। ମୁଇଁ କହେଲି, ଆଉ ଯେନ୍ଟା କି ଓଡ଼ିଆ ସାଂସ୍କୃତିକ ହରିବଂଶ କହେଲା ସଖା। ଯେ ଇ କଲି ଯୁଗେ ନିଜର ମା ମାନେ ନିଜର ସ୍ୱାମୀ ନାଇଁ ଖାଇବାର ତକ୍ ନାଇଁ ଖାଇବାର କଥା, ନିଜର ସ୍ୱାମୀ ନାଇଁ ଶୋଇବାର ତକ୍ ନାଇଁ ଶୋଇବାର। ନାଇଁ ଶୋଇବାର କଥା ସଖା। କାହାରିର କଥା ତ ନାଇଁ, ମୋର କଥା ଗୋଟେ, ତମେ କହେଲ ବୋଲି ପଚରୁଛେ ପ୍ରଭୁ। ହଁ, ହଁ। ଯେତେବେଲେ ଗାଁ କେ ନାଇଁ ଆନୁ କେ ଜାଗା ଦେଲେ, ଆଡ଼ି ଉଡ଼ା ଦେଲେ, ଗଦା ଗୁଦି ବିଛାନା ଶୁଏନୁ, ଯେ ଶୁଇଦେନି ନା, କାଲି ଟିକେ ଘେଲ୍ ଲାଗିଗଲା। ହଁ, ହଁ। ଆର୍ ସନ୍ଧ୍ୟା ଟାଇମ୍ ନେ ଟିକେ ନାଇଁ ଖାଏ, ଅମ୍ଳ ହେସି। ଅମ୍ଳ ହଉଛେ। ଯେ ମୁଇଁ ବାଟକେ ଭୋକେ ରହୁଛେ ଯେ ମୋର୍ କନିଆ ବି ଘରେ ଭୋକେ ଶୁଆବା କେଁ? ଓଏ। ହେନ୍ତା ନାଇଁ ସେ ସଖା, ତମେ ଯେନ୍ତା ଗାଁ ଆସିଛ, ଓଏ। ନିଜର ସ୍ୱାମୀ ମା ମାନେ ଗାଁ ଯାଇଥିଲେ ଆଗେ ଖାଇଦେଲେ ବି ଚଲସି। ଆର୍ ଗୋଟେ କଥା କହଲ ଯେ ଭଗବାନ, ମତେ ଫୁଲ୍ ଡାଉଟ ଲାଗଲା। କେନ୍ କଥା ତମକେ ଡାଉଟ ଲାଗୁଛେ? ନିଜର ସ୍ୱାମୀ ନାଇଁ ଶୁଇବାର ତକ୍ ମା ମାନେ ନାଇଁ ଶୁଇବାର କଥା। ନାଇଁ ଶୁଇବାର କଥା ସଖା। ଅଗଷ୍ଟ 23 ତାରିଖ ନୁ ଡେଲି ଟନ୍ ପ୍ରୋଗ୍ରାମ ଚାଲିଛେ ଯେ, ଚାଲିଛେ ଯେ, ଚାଲିଛେ ଯେ, ମୁଇଁ ଚେତୁଛେ ଯେ ଏବେ ମୋର୍ କନିଆ ବି ଘରେ ଚେତବା କେ? ହେନ୍ତା ନାଇଁ ସେ ସଖା, ଗାଁ ଗଣା ଯାଇଥିଲେ ଅଲଗା, ଘରେ ଥିଲା କଥା କହୁଛେଁ, ଘରେ ଥିଲା କଥା। ଘରେ ଥିଲା କଥା ଫେର୍ ପଚରୁଛେଁ ନ। ସବୁ ଖରା କରି ପଚରାବି। କଳାର ସମ୍ମାନ ରଖି ପୂର୍ଣ୍ଣମୀ ନାରୀ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ମାଙ୍କର ସର୍ବ ପରିବାରଙ୍କର ମଙ୍ଗଳ ହଉ ବୋଲନ୍ତି ଏକବାର। ହରି ବୋଲ। ତାଙ୍କ ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହେଇ ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ ବୋଲନ୍ତି ଏକବାର। ଏଇବାର ଶୁନ, ଏଇବାର। ଘରେ ଥିଲା କଥା କହୁଛେଁ। ଥିଲା କଥା ତ। ଘରେ ଥିଲା କଥା, ଏଇବାର ଟିକେ ଶିକାର ଭାତ ରାନ୍ଧି ରୁନ୍ଧା କରି ଥାଲି ନେ କାଢି କୁଡା କରି ଗୋଡୁ ପେନ୍ ଧରଲ। ନନୀର ବାପା ଯାଇ ଆସ ହୋ ଭଲ ମକାକେ ରଗା ପାପଡ଼ ଟେ ଘିନି ଆନି ଯାଉଛେ ବଲବ। ଆର୍ ତମର ସାଙ୍ଗ ମାନଙ୍କର ସଙ୍ଗେ 1 ବଜେ ତକ୍ ମତି ଥିବ ଯେ ତମର କନିଆ ଏ ଶିକାର ଭାତ କେନ୍ତି ଦେଖି ଦେଖି ଲାଲ ଗିଲି ଗିଲି 1 ବଜେ ତକ୍ ଜଗିଥିବା କେ? ହେନ୍ତା ନାଇଁ ସେ ସଖା, ନିଜର ସ୍ୱାମୀ ଖାଇ ସାରିଲା ପରେ ଖାଇବାର କଥା। ଆର୍ ନିଜର ସ୍ୱାମୀ ଯେତେବେଲେ ନାଇଁ ଶୁଇସନ୍, ପ୍ରତିଦିନ ମା ମାନେ ସ୍ୱାମୀ ସେବା କରବାର କଥା। ଇଟା କିଆ ସେବା କରବେ? ତେଲ ଆନି କରି। ଏନ୍ତି ତାଲୁ ନେ ଦେବେ କେ? ତାଲୁ ନେ ଦେବେ କେ ସଖା? ସ୍ୱାମୀଙ୍କର ଗୋଡ଼େ ହାତେ ଦେଇକରି ଲଗଡ଼ି ପିସି ଦେବାର କଥା, ଉର୍ଘା ବତା ଛଡ଼େଇ ଦେବାର କଥା। ହେଟା କରସ ଯେ, ଯେନ୍ ବେମରିଆ ମନୁଷ ମନକେ କରସ। ଯେନ୍ଟା ପରଲାଟା ପରିଛେ ନା ବେଲେ ଆର୍ କେ କେନ୍ତା କରବ? କାଁ ବୋଇଲ ସଖା? ହେଟା ବେମରିଆ ମନୁଷ ମନକେ କରସ ଥୋ। ହେନ୍ତା ନାଇଁ ସେ ସଖା। ନା, କାଁଥି ଲାଗି ସ୍ୱାମୀ ସେବା କରବାର କଥା ମା ମାନେ, ସେଟା ବି କହିଦେଇଛେଁ। ହଁ, କାଁଥି ଲାଗି କରବାର କଥା? ଶାସ୍ତ୍ର କହଲା, ହଁ। ସମସ୍ତଙ୍କର ଆଣ୍ଠୁର ତଳ ଭାଗ ହେଲା ଶନି ଭାଗ। ଆଣ୍ଠୁର ତଳକୁ ଶନି। ଶନି ଭାଗ। ସେଥିର୍ଲାଗି ଆମେ କାହାକେ ପାଦ୍ ଟିକେ ବାଜିଗଲେ ବିଷ୍ଣୁ କି ହରେ କୃଷ୍ଣ ବୋଲି, ବିଷ୍ଣୁ, ବିଷ୍ଣୁ। ବିଷ୍ଣୁ, ବିଷ୍ଣୁ ବୋଲିକରି ଡାକସୁଁ। ହଁ। ତ ଆଣ୍ଠୁର ତଳ ଭାଗ ଶନି ଭାଗ। ଶନି ଭାଗ। ସେଥିର୍ଲାଗି ଆପଣ ମାନେ ଦେଖବା ଲାଗି ପାଇପାରବେ, ରୋଡ ମାନଙ୍କରେ, ରାସ୍ତା ମାନଙ୍କରେ ଦୁର୍ଘଟଣା, ଆକ୍ସିଡେଣ୍ଟ ମାନେ ହଉଛି। ସେଟା ହେଲା ଶନିଙ୍କର ଦଶା ସଖା। ଶନିଙ୍କର ଦଶାରେ ହଉଛ। ଶନିଙ୍କର ଦଶାରୁ ଭଗବାନ ମଧ୍ୟ ଆମର ଏରିଆ ଅଧା ମଦ ପିଇ କରି ବି ହଉଛନ୍ ବୋଲୁଛନ୍ ଯେ। ହଁ, ହେନ୍ତା ବି ଅଧା ହେସନ୍ ସଖା। ନାଇଁ, କହେସନ୍ ଯେ କହୁଛେ। ଆଉ ଶାସ୍ତ୍ର କହଲା ମା ମାନଙ୍କର, ନାରୀ ମାନଙ୍କର, ହଁ। କହୁଣୀର ଉପର ଭାଗ ହେଲା ଲକ୍ଷ୍ମୀ ଭାଗ। ସେଥିର୍ ଲାଗି ଶିକ୍ଷିତ ଲୋକମାନେ କହେସନ୍, ଝିଅ ଗୁଟେ ଜନ୍ମ ହେବା ଲୋକ କହେସନ୍, ହଁ। ମୋର୍ ଘରକେ ଝିଅ ଜନ୍ମ ନାଇଁ ହେବା, ସାକ୍ଷାତ ଲକ୍ଷ୍ମୀଟେ ଜନ୍ମ ହେଲା ବୋଲସନ୍ ସଖା। ତ ଝିଅ ଜନ୍ମ ହେଲେ କେଁ ବୋଲସନ୍? ଲକ୍ଷ୍ମୀଟେ ଜନ୍ମ ହେଲା ବୋଲସନ୍। ହେନ୍ତା ହେଲେ ଆମ ଘରକେ ତ ତିନଟା ଲକ୍ଷ୍ମୀ ହେଇଛନ୍। ଧନ ଲକ୍ଷ୍ମୀ ସେ, ପେଚା ଲକ୍ଷ୍ମୀ ସେ, କେଁ କେଁ ଲକ୍ଷ୍ମୀ ଯେ। ତ ହେ ମୋର ସଜ୍ଜନ ଜ୍ଞାନୀଜନ ମଣ୍ଡଳୀ, ମାନେ ଏହି ଲକ୍ଷ୍ମୀଙ୍କର ପ୍ରଭାବଟା ପ୍ରତିଦିନ ଶନିଙ୍କର ଉପରେ କଲେ ଶନି ଗ୍ରହଟା ଛାଡିକରି ଭାଗି ଯାଏସି। ଭାଗି ଯାଏ। ଅକାଳ ମୃତ୍ୟୁରୁ ରକ୍ଷା କରି ପାରସନ୍। ପାରସନ୍। ଏତେ ସେବା ଯଦି ଯେଉଁ ମା ପ୍ରତିଦିନ କରିପାରବେ, କରିପାରବେ। ସେ ଗୁଟେ କଲିଯୁଗ ମହାଲକ୍ଷ୍ମୀ ବୋଲିକରି ହରିବଂଶ ପ୍ରମାଣ କଲା। ବୋଇଲେ ଏତେ କାମ ଯିଏ କରବା ସେ କଲିଯୁଗ ମହାଲକ୍ଷ୍ମୀ। ମହାଲକ୍ଷ୍ମୀ। ମୋର୍ କଥା ଗୁଟେ ପଚରେ ଦେସି ଫାଇନାଲ। ହଁ, ହଁ। ଯେତେବେଲେ ଦଣ୍ଡ କରି କରି ଯାଏସି, ହଏ, ହଏ। ମୋର୍ ମା ବାସି ରଖିଦେଇଥି। ରଖିଦେଇଥିସ। ବାସି ବୁସା ଖେସି, ସାଲ ସୁରେ ଡାବି କରି ମୋର୍ କ୍ୱାର୍ଟର କେ ଯାଏସି ପଢସି। ମୋର୍ କନିଆ ମୋକେ ଏନ୍ତି ଲଡ଼ଗା ଘଣ୍ଟା ତ ଝାଡ଼ ବକୁଆ ମୋକେ ଏନ୍ତି ଡୋଙ୍ଗି ନି ଦେଖେଲା। କେଁ କରୁଛେ ବୋଲି କହି ଯେ, ଲକ୍ଷ୍ମୀ ନି ହେଲେ ବି ଚଣ୍ଡାଲୁଣୀ ହେଇପାରବା କି ନି? ଚଣ୍ଡାଲୁଣୀ ହେଲେ କାଁ କରବ ସଖା? ଲକ୍ଷ୍ମୀ ପୂଜା କରତା କେତେ ଦାନ ଦେ। ସେଥିର୍ ଲାଗି ଓଡ଼ିଆ ସାଂସ୍କୃତିକ ମାନେ ଯେନ୍ଟା କି ଆମର୍ ଦୁଃଖୀଶ୍ୟାମ ତ୍ରିପାଠୀ ଆଜ୍ଞା ସୁନ୍ଦର ଭାବରେ ଗୀତ ମାନେ ଗାଇଛନ୍, ଯେନ୍ଟା କି ନାରୀ ଶିକ୍ଷା କଥା ଗୀତ ମାଧ୍ୟମରେ ଏକା ଗାଇଛନ୍। କାଁ ଗୀତ ଗାଇଛନ୍? ଆହା କି ହେ ପଶୁଆ ପଶିଲେ, ଆହା କି ହେ ପଶୁଆ ପଶିଲେ, ରାମ ନାମ ନ ଜପିଲେ, କୃଷ୍ଣ ନାମ ନ ରଟିଲେ, କି ହେ ପଶୁଆ ପଶିଲେ। ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଆହା ଘରଣୀ ଥିଲେ, ଘରଣୀ ଥିଲେ କି ହେବ, ସ୍ୱାମୀ ସେବା ନ କରିଲେ, କି ହେ ପଶୁଆ ପଶିଲେ। କି ହେବ ଶୁଆ ପଶିଲେ, ହରେ କୃଷ୍ଣ ହରେ ନାମ ନ ଭଜିଲେ। ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଘରଣୀ ଥିଲେ କି ହେବ, ସ୍ୱାମୀ ସେବା ନ କରିଲେ। ହଁ। ଅତି ସୌନ୍ଦର୍ଯ୍ୟ ଦିଶୁଥିବ, ନାକେ କାନେ ସୁନା ଗୁନା ପିନ୍ଧି ଦେଇଥିବ, ଯେତେ ସୁନ୍ଦର ହେଲେ ବି ସ୍ୱାମୀଙ୍କର ତଲେ। ହଁ। ତ ନିଜର ସ୍ୱାମୀଙ୍କର ସେବା କର, ପ୍ରତିଦିନ ସେବା କର ସଖା। ହଏ, ହଏ, ନେଇ ସେବା କରିଦେଲେ ହେତ୍କି ସୁନା ଘିନି ଦେବା। ତ ଯେଉଁ ମା ପ୍ରତିଦିନ